Hello guys, welcome back our new vlog. ଆପଣମାନଙ୍କୁ ମୋର୍ ଭ୍ଲଗ୍‌ରେ ସ୍ୱାଗତ କରୁଛେଁ। ଇହାଦେ ଟାଇମ୍ ହେଇଗଲାନ, ସନ୍ଧ୍ୟାର ଟାଇମ୍ 7:30 ହେଇଗଲାନ। ତ ମୋର୍ ମା ଅଙ୍କିତ ଦୁଇପଟେ ଯାଇଛନ୍ ବଜାର, ମୁଇଁ ତ ଘରେ ଏକଲା ଅଛେଁ, ବୋର୍ ବି ଲାଗୁଛେ। ତ ରାତିର ଖାନା ଖୁନି ଲାଗି ପ୍ରିପାରେସନ୍ କରିଦେସି, ଅଟା ଉଟି ଚିଟକି ଦେମି। ଆଉ ତାର୍ ସାଙ୍ଗେ ମୁଇଁ ପାଲକ୍ ପନିର ରେସିପି ତ ଆସିଛି, ତାକୁ ଦେଖେଇ ନାଇଁ ପାରିଲି, କିଛି ନାଇଁ। ତ ପାଲକ୍ ଶାଗ୍ ଅନା ହେଇଥିଲା, ତ ପାଲକ୍ ଶାଗ୍‌କେ ବଏଲ୍ କରିକିନା ତାର୍ ପେଷ୍ଟ ମୁଇଁ ବନେଇ ଦେଇଛେଁ। ତ ସେଥିରେ ଆମେ କୋବି ଆଉ ଆଲୁ ଦେଇକିନା ହିଁ ରେସିପିଟେ ବନାମି, ଯେନ୍ଟା କି ତ ଆପଣମାନଙ୍କ ସାଙ୍ଗେ ଇ ଭ୍ଲଗ୍‌ରେ ଦେଖବାର୍‌କେ ପାଇପାରବେ। ତ ଏଣ୍ଡ ତକ୍ ଜରୁର ଦେଖୁନ୍, ଯେ ରେସିପି ବି ଜାନିପାରବେ, ମୋର୍ ଭ୍ଲଗ୍ ବି ଦେଖବାର୍‌କେ ପାଇପାରବେ। ତ ଘରେ ତ ବୋର୍ ଲାଗୁଛେ, ସେଥିଲାଗି ବୋଲିକିନା, ନାଇଲେ ଆମେ 9 ବଜେ ପାଖାପାଖି ଅଟା ଉଟି ଚିଟକିସୁଁ, ଯେନ୍ଟା ବନାବାର୍ କଥା ବନାସୁଁ। ଲେକିନ୍ ମୁଇଁ କାଣା ହେଲେ କରମି, କେତେ ଫୋନ୍ ଦେଖିମି, ତ ସେଥିଲାଗି ଯାଏସି ଗୁଟେ ରେସିପିଟେ ବନାମା, ଯେନ୍ଟା କି ଆପଣମାନଙ୍କୁ ମୋର୍ ଭ୍ଲଗ୍ ବି ବନିଯିବା ଆଉ ଆପଣମାନଙ୍କ ଲାଗି ରେସିପି ବି ରେଡ଼ି ହେଇଯିବା, ଯେନ୍ଟା କି ଆପଣମାନେ ଜାନି ବି ପାରବେ, ବନେଇ ବି ପାରବେ। ତ ଚାଲ ଯିମା, ଆଜିର ଭ୍ଲଗ୍ ଷ୍ଟାର୍ଟ କର୍ମା। କୋବିକେ ଆଜ୍ ଦେଖ ମୁଇଁ କାଟିଦେଲି, ଭଲସେ ଧୁଇଦେଲି। ତାପରେ ଯାଇକି ମୁଇଁ ଏଇଟା କୋବିକେ ତେଲରେ ଭାଜିଦେଲି। ଆଉ ଚନାକେ ବି ଏଇଟା ମୁଇଁ ଉଛଲେଇ ଦେଇଛେ, ମଟର ଚନା। ଆଉ ଏଛେନ୍ ଦେଖୁନ୍, ତେଲ୍ ଇ କରେଇରେ ହିଁ କୋବିକେ ଫ୍ରାଏ କରିଦେଲି। ଆଉ ତେଲ୍ ବି ଟିକେ ଅଛେ, ତ ତେଲ୍ ଟିକେ ଦେଇକିନା ତାପରେ ଯାଇକି ମୁଇଁ ଜିରା ଯୁଡ଼େ ଦେଇଦେମି। ତାପରେ ଯାଇକି ଜିରା ଫୁଟି ସାରିଲା ବାଦ ଇନୁ ମୁଇଁ ଟମାଟୋ ଆଉ କଞ୍ଚା ମିର୍ଚା, ପିଆଜର ପେଷ୍ଟ ଯେନ୍ଟା କରିଥିଲି, ଆଉ ସେଟା ପେଷ୍ଟ ଆମେ ଦେଇକିନା ଭଲସେ ଆମେ ମିକ୍ସ କରିଦେମା। ତ ମସଲା ଟିକେ ଏଛେନ୍ ଆମେ କଷିଦେମା, ଯେନ୍ଟା କି ଟିକେ ମସଲା ଭଲସେ ହେବା ଲାଗି ଛାଡ଼ିଦେମା। ଆଉ ଟିକେ ମୁଇଁ ପାନି ବି ଏଡ୍ କରିକିନା ଦେଇଦେଲି। ତାପରେ 5 ମିନିଟ୍ ବାଦ ଇନୁ ମୁଇଁ ଗରମ ମସଲା ଦେଇଦେଲି। ତାପରେ ଯାଇକି ମୁଇଁ ଇନୁ ଦେଇଦେମି ହଳଦୀ ପାଉଡର, ରେଡ୍ ଚିଲି ପାଉଡର ଦେଇଦେମି। ଆଉ ତାପରେ ଯାଇକି ମସଲା ଦେଇ ସାରିଲା ବାଦ ତାପରେ ଇନୁ ସ୍ୱାଦ ଅନୁସାରେ ନୁନ୍ ଦେଇକିନା ମୁଇଁ ଏଇଟା ପାଲକ୍ ଶାଗ୍ ଆନା ହେଇଥିଲା, ପାଲକ୍ ଶାଗ୍‌କେ ଭଲସେ ବାଛିକିନା ତାପରେ ଯାଇକି ମୁଇଁ ବଏଲ୍ କରିଦେଇଥିଲି। ବଏଲ୍ କରି ସାରିଲା ବାଦ ପେଷ୍ଟ ବନେଇ ଦେଇଥିଲି। ତ ପେଷ୍ଟ ଟିକେ ଆମେ ଦେଇଦେମା। ଅଟା ଚିଟକା ବି ମୋର୍ ସରିଗଲାନ। ତାପରେ ଏଛେନ୍ ଆମେ ଏଇଟା ଭଲସେ ମିକ୍ସ କରିଦେମା। ତ ପାଲକ୍ ପନିର୍ ଯେନ୍ତା ରନ୍ଧା ଯାଏସି, ଏଇଟା ବି ହେନ୍ତା ହିଁ ରନ୍ଧା ଯିବା, ଲେକିନ୍ ପନିର୍ ଜାଗାରେ ଇନୁ କୋବି ଆଉ ସିଝା ଆଲୁଟା ପଡ଼ବା। ତ ଏଇଟା ପାଲକ୍ ଶାଗ୍ ଦେଲେ ଦେଖିବେ ତ ପୁରା ସବୁଆଡ଼େ ଛିଦ୍ରିସି, ମତେ ଟିକେ ହିଁ ଭଲ୍ ନାଇଁ ଲାଗେ, କିଛି ନାଇଁ। ତାପରେ ଇନୁ ଟିକେ ମୁଇଁ ଚିନି ଦେଇ ଦେଇଥିଲି, ତାପରେ ମୁଇଁ ଇନୁ ସିଝା ଆଲୁ ଦେଇ ଦେଇଥିଲି, କୋବି ଦେଇ ଦେଇଥିଲି, ଆଉ ତାର୍ ସାଙ୍ଗେ ମୁଇଁ ମଟର ଚନା ଦେଇ ଦେଇଥିଲି। ଦେଇକିନା ଆମେ ଏଇଟା ତାପରେ ଭଲସେ ମିକ୍ସ କରିଦେମା। ମିକ୍ସ କରିସାରିଲା ବାଦ ଟିକେ ଇନୁ ଆମେ ପାନି ଏଡ୍ କରିଦେମା। ଆଉ ପାନି ଏଡ୍ କରିସାରିଲା ବାଦ ତାପରେ ଟିକେ 5-10 ମିନିଟ୍ ଲାଗି ଫୁଟବା ଲାଗି ଛାଡ଼ିଦେମା। ଆଉ ପାଲକ୍ ଶାଗ୍ ଭଲ୍ ତ ଲାଗ୍ସି, ଲେକିନ୍ ମତେ ରାନ୍ଧବା ଲାଗି ଏଥିର୍ ଲାଗି ଭଲ୍ ନାଇଁ ଲାଗେ କି କେନ୍ତା ଯେ ସବୁଆଡ଼େ ସେ ଛିଦ୍ରିବା ଆଉ ସବୁଆଡ଼େ ପୁରା ଗ୍ରୀନ୍ ଗ୍ରୀନ୍ ହେଇଯାଏସି, ସେ କଢ଼େଇରେ ବି ସବୁଆଡ଼େ ଲାଗିଯାଏସି। ସେ ତରକାରୀ ପଛେ ରାନ୍ଧଲେ ନାଇଁ ହେସି, ଏଇଟା ରାନ୍ଧଲେ କେନ୍ତା ହେସି ଯେ କିଏ ଜାନିଛେ। ସ୍ୱାଗତ କରୁଛେ। ଆଉ ଏଛେନ୍ ଟାଇମ୍ ହେଇଗଲାନ 7:30, ଆଉ ସକାଲୁ ଉଠି ସାରିଲିନ। ଆଉ ଆଜି ଆମର ବ୍ରେକଫାଷ୍ଟ ବନୁଛେ ଚକେଲ୍, ତ ମୋର୍ ମା ସବୁ ପିସି ପୁସି ଦେଲାନ, ଏଛେନ୍ ଟିକେ ଚଟନି ଫଟନି ବନାମି। ଆଉ ଆଜି କାଣା କାଣା ରେସିପି ବନବା ସେଟା ବି ଆପଣଙ୍କ ସାଙ୍ଗେ ସେୟାର କରମି। ତ ଚାଲୁନ୍ ମୁଁ ଆଜିର ଭ୍ଲଗ୍ ଷ୍ଟାର୍ଟ କର୍ମା, କାଣା ହଉଛେ କାଣା ନାଇଁ ଆପଣଙ୍କ ସାଙ୍ଗେ ମୁଇଁ ସେୟାର କରୁଛେ। ଆଉ ଇହାଛିନି ରୁଟି ଆଉ ଆଲୁ ଭଜା କରାଯାଇଥିଲା, ଜିଲେବି ମୋର୍ ମାଇଁ ଆନି ଦେଇଥିଲେ। ଆଉ ଆମେ ମଣ୍ଡା, ସିଝା ମଣ୍ଡା, ଏନ୍ତା ସୁଜିର ସିଝା ମଣ୍ଡା ଘରେ ହିଁ ଏଇଟା ବନେଇଥିଲୁ, ରେସିପି ତ ସେୟାର କରି ସାରିଲିନ। ସକାଳୁ ସକାଳୁ ମୋର୍ ବାପା ଏଇଟା ସାମାନ ପତ୍ର ଆନି ସାରିଥିଲେନ। ଆଉ ରାତି ହିଁ କାଲିକେ ଆମେ ରେସିପିଟା ଦେଖିଦେଲି, ଆଉ ଭ୍ଲଗ୍ ହିଁ ଷ୍ଟାର୍ଟ କରିନାଇଁ କିଛି ନାଇଁ, ମୋର୍ ମୋବାଇଲରେ ଚାର୍ଜ ଥାଇ ନାଇଁ କିଛି ନାଇଁ ବେଲେ ହେଥିଲାଗି ଆଉ ଭ୍ଲଗ୍ କିଛି ବନେଇ ନାଇଁ। ତ ହେନ୍ତା ହିଁ ରେସିପି ବନେଇଥିଲି। ସକାଳୁ ସକାଳୁ ତ ଭାତ ବି ରେଡ଼ି ହେଇଗଲାନ, ଆଉ ପତ୍ରକୋବି ତରକାରୀ ରନ୍ଧା ହେଇଛେ, ହେନ୍ତା ଟିକେ ଟିକେ ସବୁ କିଛି ରନ୍ଧା ରନ୍ଧି ହେଇଥିଲା। ବ୍ୟାଗ୍ ରଖିଲେ ନା? ତାପରେ ଏଇଟା ଆମେ ଟିକେ ଯିମା ବଜାରକେ। ତ ଅଙ୍କିତା କହିଲା ଗୁପଚୁପ୍ ଖାଇମା ଚାଲ୍ ବୋଲିକିନା। ତ ଆମେ ଦୁର୍ଗା ମନ୍ଦିର ପାଖେ ଯେନ୍ ଗୁପଚୁପ୍ ଠେଲାଟେ ଅଛେ, ସେନୁ ବଢ଼ିଆ ଲାଗ୍ସି। ତ ଆମେ ହେନୁ ଗୁପଚୁପ୍ ଇହାଛିନ୍ ଆନି ପକାଲୁ 50 ଟଙ୍କାର। ଆଉ କାହିଁକିନା ମୁଇଁ ସକାଳୁ ତ ଖାଇ ଦେଇଥିଲି, ମତେ ତ ଭୋକ୍ ନାଇଁ କରିଥାଏ। ଅଙ୍କିତା ଖାଇମି କହିଲା ବେଲେ 50 ଟଙ୍କା ଆନି ପକାଲୁ, ଲେକିନ୍ ମୁଇଁ ଦୁଇ ଚାରିଟା ଖାଇଦେମି, ବାକି ସବୁ ସେ ନିଜେ ହିଁ ଖାଇବା। ତ ମାର୍କେଟିଂ ଫାର୍କେଟିଂ କରିକିନା ତାପରେ କି ଆମେ ଏନୁ ଗୁପଚୁପ୍ ଫୁପଚୁପ୍ ଘିନଲୁ, ଆଉ କାଣା କାଣା ସାମାନ ପତର ଘିନାଘୁନି କଲୁ। ଆଉ ଏଇଟା ଯାଉଛୁ ଆମେ, ଘିନାଘୁନି କର୍ମା, ଆଉ କାଣା ଅଛି କାଣା ନାଇଁ ଦେଖମା। ଆଉ ଖରା ତ ଇହାଚିନୁ ପୁରା ଗରମ ଲାଗଲାନ ପୁରା, ନାଇଁ କହନ, ବହୁତ ହି ଗରମ ଲାଗୁଛେ। ମା କହିଲା ନୂଆ ଡିଜାଇନ କରିଦେବା। ନୂଆ ଡିଜାଇନ। ତାପରେ ଏଟା ଘରକେ ପଲେଇ ଆସିଲୁନ, ଆଉ ଆମେ 2 ବଜେ ହିଁ ଗୁପଚୁପ୍ ଖାଇଛୁଁ, ଆଉ ଭାତ୍ ହିଁ କାଣା ଖାଇମୁ। ଲେକିନ୍ ମୋର୍ ମା ଯେତେବେଲେ ଆମେ ଆସ୍ଲୁ ତ ରନ୍ଧା ବଢ଼ା ସେ କରୁଥିଲା, ତାର୍ଟା ସରି ନାଇଁ ଥାଇ କିଛି ନାଇଁ। କୁନ୍ଦ୍ରୁ ଭଜା ହଉଥିଲା, ତାପରେ କି ବାଇଗନ୍ ପୋଡ଼ା ହଉଥିଲା, ତ ତାପରେ କି ଟମାଟୋ ଏନ୍ତା ଚଟପଟା କରାଯିବା। ତାପରେ କି ତ ଗୁପଚୁପ୍ ଫୁପଚୁପ୍ ଖାଇଦେଲୁ, ଆଉ ମୋର୍ ମା ତ ଆଜି ବାଇଗନ୍ ଭର୍ତ୍ତା କଲା। ସବୁ କିଛି ସେ ନିଜେ ନିଜେ ସବୁ କିଛି ରାନ୍ଧଲା। ଆମେ ଭାଗି ଗଲୁ ସପିଂ କରି ଗିନାଗୁନି କରବାର୍ ଲାଗି। ତ ଭାତ୍ ଦାଏଲ୍ ହେଇଯାଇଥିଲାନ, ଏଛେନ୍ ଟମାଟୋ କରାଯିବା। ତାପରେ ପାପଡ଼ ପୁପଡ଼ ମୁଇଁ ଛାନ୍ମି ଆଜି, ଆଉ ଟମାଟୋ ଚଟପଟା ହେଇକିନା ବାଇଗନ୍ ଭର୍ତ୍ତା ସବୁ କିଛି ମୋର୍ ମା ରନ୍ଧା ରନ୍ଧି ଏଇଟା ନିଜେ ହିଁ କଲା। ତ 2 ପାଖାପାଖି ହେଇଯାଇଥିଲାନ, ମୋର୍ ବାପା ବି ପଲେଇ ଯାଇଥିଲେନ ବୋଇଲେ ଇଆଛିନ୍ ବଢ଼ା ବୁଢ଼ି କର୍ମା। ତ ମୁଇଁ କହେଲି କି ବାଇଗନ୍ ଟିକେ ଫ୍ରାଏ କରିଦେସି ବୋଲିକିନା। ତ ଏଥି ସବୁ କିଛି ଅଦା ଲସୁନ୍ ପେଷ୍ଟ, ହଲ୍ଦି ପାଉଡର, ରେଡ୍ ଚିଲି ପାଉଡର ଦେଇକିନା, ଗରମ ମସଲା ଟିକେ ଦେଇକିନା, ଆଉ ତାପରେ ମିର୍ଚା ଟିକେ ଛେଚିକିନା ଦେଇଦେଲି, ଆଉ ଫୁଡ୍ କଲର୍ ଦେଇକିନା ଭଲସେ ମିକ୍ସ କରିଦେଲି। ଆଉ ସେଇ କଢ଼େଇରେ ଟିକେ ତେଲ୍ ଟିକେ ଗରମ କରବାର୍ ରଖି ଛାଡ଼ିଦେଲି। ସବୁ ବାଇଗନ୍କେ ଟିକେ ଆମେ ଫ୍ରାଏ କରିଦେମା। ଆଉ ମତେ ବାଇଗନ୍ ଫ୍ରାଏ ହେଲେ ମତେ ବେଶୀ ଭଲ୍ ଲାଗ୍ସି, ତ ମୁଇଁ ଏଇଟା କରିଦଉଥିଲି। ତ ଖାଉନ୍ ଖାଉନ୍ ମୋର୍ ବି ବହୁତ ଲେଟ୍ ହେଇଗଲା, କାଏଁ ଯେ କି ଗୁପଚୁପ୍ ବି ଗୁଟେ ଖାଇ ଦେଇଥିଲି, ତ ସେଥିର୍ଲାଗି ବୋଲିକିନା। ଆଉ ଅଙ୍କିତା ସବୁ ହିଁ ଗୁପଚୁପ୍ ଖାଏଲା, ସେ ପଛେ ହିଁ ଲେଟ୍ରେ ଖାଏଲା, ଲେକିନ୍ ମୁଇଁ ଫେର୍ ଲେଟ୍ରେ ଖାଇଲି, ମୁଇଁ ଆଉ ମୋର୍ ମା ଏକାସାଥେ ଖାଏମୁ। ଇଆଛିନ୍ ତ ଛନାଛନିଟା କରୁଥିଲୁ। ଆଉ ଇ ପାପଡ଼ ସେଟା ଯେନ୍ ବରହମପୁରନୁ ମୋର୍ ବାପା ଯେନ୍ ତାକର୍ ସାଙ୍ଗଟେ ଆନି ଦେଇଥିଲେ, ତ ସେ ପାପଡ଼ ଏଛେନ୍ ଛାନବା। ତ ସବୁ ବାଇଗନ୍କେ ଛାନି ଛୁନା ସାଇଲେ, ଆଉ ଲାଷ୍ଟରେ ହେଟା ଛାନଲି। ଟିକେ ରାଗ୍ ରାଗ୍ ଅଛେ, ଭଲ୍ ଲାଗ୍ସି, ଲେକିନ୍ ଆମର୍ ଘରେ ରାଗ୍ ସବୁ ଖାନ୍ ନାଇଁ କିଛି ନାଇଁ, ମୁଇଁ ହିଁ ରାଗ୍ ଖାଇସି। ବେଲେ ମୁଇଁ ତ ଖାଇ ଖାଇକିନା ସବୁ ହିଁ ସାରିଦେଲିନ ପୁରା, ଆଉ ଖତମ୍ ହିଁ କରିଦେଲିନ। ଆଉ ଦୁଇ ତିନିଟା ହିଁ ବାକି ଅଛେ, ଏନ୍ତା ଗୋଲ୍ ଗୋଲ୍ଟା, ବାକି ଲମ୍ବା ଲମ୍ବାଟା ଅଛେ, ଗୁଟେ ପ୍ୟାକେଟ୍ ପୁରା ଅଛେ। ତ ମତେ କହୁଥିଲେ ସବୁ ଖାଇଦେଲୁନ, ରାଗ୍ କରୁଛେ କହୁଛେ ବୋଲିକିନା ମୋର୍ ମା କହୁଥିଲା। ତ ଇଆଛିନ୍ କାକେର୍ ଇଟା କୁରା ଯାଉଛେ, ମୋର୍ ବାପା କାକେର୍ ଖାଇମି ବୋଲି ବେଲେ ହେଥିଲାଗି ମୋର୍ ମା ଏଟା କୁରି ଦଉଛେ କାକେର୍। ଆଉ କାଲିକା ତ ମୁଇଁ ବ୍ଲଗ୍ ଦେଇ ନାଇଁ ପାରଲି, ପୁରା ଏଡ଼ିଟ୍ ଫେଡ଼ିଟ୍ କରିଥିଲି, ସବୁ କରିଦେଇଥିଲି, ଲେକିନ୍ ଅପଲୋଡ଼ କରମି କହେଲି ଆଉ ମୁଇଁ ପୁରା ଭୁଲିଗଲି ଆଉ ଶୁଇ ପଡ଼ଲି। ଉଠଲି ଆଉ ସୋର୍ କଲି ବେଲେ କିନି ଟାଇମ୍ ହେଇଯାଇଥିଲା ସନ୍ଧ୍ୟାର 7 ବଜେ ଆଡ଼େ। ବେଲେ ସେଥିର୍ଲାଗି ବୋଲିକିନା ଆଉ କାଣା କି ବ୍ଲଗ୍ ଦେତି, ତ ହେଥିର୍ଲାଗି ବୋଲିକିନା ଆଉ ବ୍ଲଗ୍ ଦେଲି ନାଇଁ କିଛି ନା। ଲେଟ୍ରେ ହେଲେ ବି ଭଲ୍ ବି ନାଇଁ ଲାଗେ ଆପଣମାନଙ୍କୁ ଦେଖବାର୍ ଲାଗି। ସେଥିର୍ଲାଗି ବୋଲିକିନା ଗୁଟେ ଦିନ ମୋର୍ ଗ୍ୟାପ୍ ବି ରହିଯାଏସି, ରହିଗଲା ଗ୍ୟାପ୍। ତ ଇହାଛିନ୍ ଦେଖୁନ୍, ସବୁ ବାଇଗନ୍ ଏଟା ପୁରା ଛାନି ଛୁନା ଦେଲି ଆଉ ମୋର୍ ମା ମତେ ବହୁତ ଗାଲି ବି ଦେଲା, କାଁ ଯେ କି ଇ କରେଇରେ ଭଜା କରାଯାଇଥିଲା, କୁନ୍ଦ୍ରୁ ଭାଜିଥିଲି, ତ ଗୁଟେ ପ୍ଲେଟ୍ରେ ମୁଇଁ ରଖିଦେଲି, ସେଇ କରେଇରେ ତେଲ୍ ଗରମ କରବାର୍ ଲାଗି ଛାଡ଼ିଦେଲି। ଛାଡ଼ିଦେଲି ବେଲେ କିନି ସାଇଡ଼୍ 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 ପୁରା ପୁଡ଼ି ଗଲାନ, ପୁରା କଲା ହେଇଗଲାନ। ତ ମୋର୍ ମାନୁ ମୁଇଁ ଗାଲି ବି ଖାଇଲିନ ବହୁତେ। ଆଉ ଇଟା କାଣା ଅବସ୍ଥା କଲୁନ, ସେ ମାଜଲେ ବି ସବୁ ଛାଡ଼େ ନାଇଁ କିଛି ନାଇଁ ବୋଲିକିନା। ତ କଲିନ ତ କଲିନ, ଆଉ କାଣା କର୍ମା, ଗାଲି ବି ଖାଇସାଇଲିନ। ତ ଇହାଛିନ୍ ସେ ବରହମପୁରର ଯେନ୍ ପାପଡ଼ ଅନା ହେଇଥିଲା, ହେଟା ଆମେ ଇହାଛିନ୍ ଛାନି ଛୁନା ଦେମା, ତାପରେ ଖାନା ପିନା କର୍ମା। ଯଦି ଆପଣମାନଙ୍କୁ ମୋର୍ ବ୍ଲଗ୍ ଭଲ୍ ଲାଗ୍ସି, ତ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍, ଯେତେବେଲେ ବି ଭିଡ଼ିଓ ଅପଲୋଡ଼ କରମି, ଆପଣମାନଙ୍କର ନିକେ ନୋଟିଫିକେସନ୍ ଯିବା। ଆଉ ନୂଆ ନୂଆ ଭିଡ଼ିଓ ଆନମି, ଆପଣମାନଙ୍କ ସାଙ୍ଗେ ସେୟାର କରୁଥିମି। ଆଉ ଆମେ ବାହାରୁଛୁ କୁମ୍ଭ ମେଲା ଯେନ୍ ଅଛେ, ପ୍ରୟାଗରାଜ କୁମ୍ଭ ମେଲା, ବନାରସ, ଅଯୋଧ୍ୟା ବୁଲି ଯିବାର୍ ଲାଗି ବାହାରୁଛୁଁ। ପ୍ଲାନ୍ ତ କରିଛୁଁ, କେଭେ ଯିମୁ ଯେ ଆପଣମାନଙ୍କୁ ମୁଇଁ ବ୍ଲଗ୍ରେ ଜରୁର ଦେଖାମି। ଆଉ ଆଗରୁ କହିଥିଲେ କାଣା ହେସି କି କ୍ୟାନସଲ୍ ହେଇଯାଏସି, କିଛି ନା କିଛି ହେଇଯାଏସି, ସୋ ହେଥିଲାଗି ମୁଇଁ ଆଗରୁ କହୁ ନାଇଁ ଥାଏ ଆପଣମାନଙ୍କୁ। ଲେକିନ୍ ପ୍ଲାନ୍ ଚାଲିଛେ, ଯିବାର୍ ଅଛେ, ଦେଖୁ କାଣା ହଉଛେ କାଣା ନାଇଁ। ତ ଇହାଛିନ୍ ମୋର୍ ମା ମୁଇଁ ଖାଏମୁ। ତ ସବୁ ତ ଛାନି ଛୁନା ସାଇଲିନ, ତ ମୋର୍ ମା ଏଟା ବଢ଼ା ବୁଢ଼ି କରୁଛେ, ଖାନା ପିନା କରିଦେମା। ଆଉ ପାପଡ଼, ତାପରେ ତାର୍ ସାଙ୍ଗେ କୁନ୍ଦ୍ରୁ ଭଜା, ବାଇଗନ୍ କେ ମୁଇଁ ଛାନି ଦେଇଥିଲି, ପାପଡ଼ ଆନି ପକେଇଥିଲି, ଦାଏଲ୍ ଆନି ପକେଇଥିଲି, ଟମାଟୋ ଚଟପଟା ଆନି ପକେଇଥିଲି, ବାଇଗନ୍ ଭର୍ତ୍ତା ଆନି ପକେଇଥିଲି। ଆଜିର ଖାନା ସାଦା ସାଦା ହେନ୍ତେ ସ୍ପେସିଆଲ୍ ଖାନା ହେନ୍ତା। ଆଉ ଇହାଛିନ୍ ଆମେ ନନଭେଜ୍ ବି ବହୁତ କମ୍ ଖାଉଛୁ, ଆଉ କେତେବେଲେ ମନ୍ ଲାଗଲେ ନାଇଁ ତ ନାଇଁ। ଆଉ ତାପରେ କି ଯଦି ଆପଣଙ୍କୁ ଆଜିର ବ୍ଲଗ୍ ଭଲ୍ ଲାଗିଥିବା, ତ ଜରୁର ଆପଣମାନେ କମେଣ୍ଟ ବକ୍ସରେ କମେଣ୍ଟ କରବେ। ଫେର୍ ଗୁଟେ ନୂଆ ଭିଡ଼ିଓ ଆନମି, ଆପଣମାନଙ୍କ ସାଙ୍ଗେ ସେୟାର କରମି। ଆଉ ଜଲ୍ଦି ଜଲ୍ଦି ଖାଇଦେସି, ବହୁତ ଭୋକ୍ କଲାନ ବି, ଆଉ ଲେଟ୍ ବି ହେଇଗଲାନ। ମୋର୍ ମା ମୁଇଁ ଆମେ ଏକାସରି ଖାଇଦେମୁ ଇହାଛିନ୍। ସମସ୍ତେ ଖାଇସାଇଲେନ, ଆଉ ଲେଟ୍ ବି ହେଇଗଲାନ, 3 ପାଖାପାଖି ହେଇଗଲାନ। ବ୍ଲଗ୍ଟାକେ ବି ଏଣ୍ଡ କରିଦଉଛେ।